ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନଙ୍କୁ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ। କେନ୍ତା ଅଛନ୍ ଫ୍ରେଣ୍ଡସ୍? I Hope କି ଭଗବାନଙ୍କର ଦୟାନୁ ଆପଣମାନେ ବହୁତ ଭଲ୍ ଥିବେ, ଖୁସିନୁ ଥିବେ। ଏନ୍ତା ସବୁବେଲେ ଭଲସେ ଥାଉନ୍, ଖୁସିନୁ ଥାଉନ୍। ଆଉ ଏଇଟା କିନି ସକାଳର ଟାଇମ୍ ହେଇଯାଇଥିଲା ନ, 7:30 ଆଡ଼େ। ହଁ, ନାଇଁ, ନାଇଁ, 7:12 ହେଇଛେ। ଆଉ ମୁଇଁ କିନି ଗାଧି ବୁଡ଼ିକି ପୁରା ଫ୍ରେଶ୍ ହେଇଗଲିନ। ଆଉ ସାଇ ବେଟାକେ ବି ପୁରା ରେଡି କରିଦେଲାନ ମା। ଆଉ ଯାଉଁ ଫେର୍ ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଓ ବେଟା, ପାଇ, ଆସ, ଆସ। ଆଉ ଆଜିକା କିନି ଆମେ ପଲାମୁ ଆମର୍ ଘରକେ, ବୋଇଲେ ମୋର୍ ଶାଶ୍ ଘରକେ। ଆଉ ସାଇର୍ ବାପା ଆଜିକା ନେଇ ଆସୁଛନ୍, ତ ଯିମୁ। ଆଉ ଭଲ୍ ନାଇଁ ଲାଗ୍ବା ଟିକେ ପଲାମି ବୋଲିକରି। ତ କାଁ କର୍ମା, ଟୁକେଲ୍ ଜନମ୍ ତ ହେଟା। ଆଉ ତ ଚାଲୁନ୍ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଯେତେ ବି ହେବା ଆଜିର ବ୍ଲଗ୍ ବନାମା। ଆଉ ଇଟା ହଉଛେ ମୋର୍ ମା ଘରର ଲାଷ୍ଟ ଭିଡିଓ ଇଥରର୍। ତ ଚାଲୁନ୍, ମା କାଣା କାଣା ବନେଇଛେ, କାଣା କରୁଛେ, ଦେଖମା। ତ ଇନୁ ଦେଖୁନ୍, ଇଡଲି ଆଉ ଇଟା ସମ୍ବର ଆଉ ଚନା ଝୋଲ୍। ଆଉ ଇଟା କିନି ନାଇଁ ବନେଇ ମା, ଇଟା କିନି ଆମର୍ ଗାଁକେ ବିକି ଆନିଥିଲେ, ତ ସେଟା ଘିନି ଦେଇଛେ। ଆଉ ଇଆଡ଼େ ଦେଖୁନ୍, ଭାତ ବସେଇ ଦେଲା ନା, ସିଆଡ଼େ ଦାଏଲ୍। ତ ଯାଉଁ ଫେର୍ ଖାଇ ଖୁଆ ଦେମା। ଆଚ୍ଛା, ମୁଇଁ ଶାଗ୍ ତୁଲି, ମୂଲା ଶାଗ୍ ତୁଲି, ଆଉ ଶାଗ୍ ବି ହେଇଗଲାନ ଠିକ୍, ମାନେ ରାନ୍ଧବାର୍ ବତରିଆ। ତ ଯାଉଛେଁ ତୁଲମି ମୁଇଁ ଶାଗ୍। ତ ହେନୁ କିନି ମୁଇଁ ଟୋପୋ ଟାପୋ ଶାଗ୍ ତୁଲି ପକଉଛେଁ, ଆଉ ବହୁତ ମଜା ଲାଗୁଛେ ମତେ ଶାଗ୍ ତୁଲବାର୍ ଲାଗି। ଆଉ ନିଜର୍ ମାନେ ଘରେ ଜଗେଇଥିବ ଶାଗ୍ କିନି, ଆଉ ତୁଲିକରି ପୁରା ଫ୍ରେଶ୍ ଫ୍ରେଶ୍ ଖାଏବ, ସେଥିରର୍ ମଜା ହିଁ କିଛି ଅଲଗା ଏ। ତ ଦେଖୁନ୍, ତୁଲି ପକାଲି ଯେତେ ଦରକାର୍, ବାକି ପଛେ କିନି ବାଛି ବୁଛା ଦେସି ଆଉ ଟିକେ କମ୍ ହେଇଯାଏସି, ତ ସେଥିର୍ଲାଗି ନିକେ ଫେର୍ ପଛେ ମୁଇଁ ଆଉ ଗୁଡ଼ା ଦୁ ତୁଲି ପକାସି। ତ ଫାଇନାଲି ସାଇର୍ ବାପା ବି ପଲେଇ ଆସ୍ଲେନ ଦେଖୁନ୍, ଆଉ ସେ ଟିଫିନ୍ ପତର୍ ଇଟା କରୁଛନ୍, ଆଉ ତାକର୍ ପୁଅର୍ ସାଙ୍ଗେ ମିଶିକରି। ସାଇ ବେଟା ତ ବହୁତ ଖୁସ୍ ତାର୍ ବାପାକେ ଦେଖିକରି। ଫ୍ରେଣ୍ଡସ୍, ଆଉ ରନ୍ଧା ବଢ଼ା ବି ମା ସାରି ଦେଲାନ, ଆଉ କାଣା କାଣା ରାନ୍ଧିଛେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଇଟା ଦେଖୁନ୍, ମୁଗ୍ ଦାଏଲ୍, ଆଉ ଇଟା ପୁଆଲ୍ ଛତି, ଆଉ ଇଟା ହଉଛେ ଚିପ୍ସ, କୋକଡ଼ୋ, ପୁଟଲ, ଆଲୁ ସବୁ ମିକ୍ସ କରି ଇଟା ଚିପ୍ସ ଛାନୁଛେ ମା, ଇଟା ବି ଛାନୁଛେ। ଆଉ ଇଟା ମୂଲା ଶାଗ, ଆଉ ଇଟା ଖାଲି ଚିପ୍ସ ହେବା ବେଲେ ହେଲା ଏତିକି ନ। ଆଉ ଇଟା ପାପଡ଼ ବି ଛନା ହେଇଗଲାନ। ତ ଫ୍ରେଣ୍ଡସ୍, ଏତେ ଥିଲା ଆଜିର ରନ୍ଧା ବଢ଼ାତି। ଆଉ ଇନୁ ସାଇ ବେଟା ଆଉ ତାର ବାପା ଏଇଟା ଲାଡ଼ ଗେଲ ଚାଲିଛେ। ଆଉ ଖରା ତ ବହୁତ ପୁରା କରୁଛେ। ଆଉ ଇଟା କିନି ମୂଲା ଶାଗ୍ ଗୁଡ଼ା ତ ମୁଇଁ ନେମି, ତ ଇଟା ମା ବାଛି ବୁଛା ଦେଇକରି ଇଟା ଧୁଇ ଧୁଆ ଦେଇକରି ଏନ୍ତା ରଖିଦେଇଛେ ଇଟା। ଆଉ ଇଟା ଅମୃତମଣ୍ଡା, ଆଉ ଇଟା କନ୍ଦା ଶାଗ୍ ବୋଧେ, ହଁ, କନ୍ଦା ଶାଗ୍ ଗୁଡ଼ା ଅଛେ। ଆଉ ଇନୁ କିନି ଖାନା ପିନା ବି ଆମର୍ ଷ୍ଟାର୍ଟ କରିଦେଲୁ ନ, କାଏଁ ଯେ କି ଫେର୍ ଜଲ୍ଦି ଗଲା କିନି ଆମକୁ ଯିବାର୍ ଅଛେ, ଏନ୍ତି ବି ଲଘୁଚାପ ଇଟା ଅଛେ, ତ ଯେତେବେଲେ ବି ନେଇକେ ପାଏନ୍ ବର୍ଷି ପାରେ, ତ ଟିକେ କିନି ଫଟକେଇଛେ ବେଲେ ନେଇକେ ଆମେ ପଲେଇ ଯିମୁ। ତ ଏଇଟା ସାଇର୍ ବାପା କିନି ଦେଖୁନ୍, ବନ୍ଧା ବନ୍ଧି ବି କଲେନ, ତ ଖାଇ ପିଇ ଦେଲୁ ଆଉ ନେଇକେ ଟିକେ ଗଲା କି ତାରପରେ ଏଇଟା ଆମେ ବାହାରି ପଡଲୁ ଯିବାର୍ ଲାଗି। ସୋ ଫ୍ରେଣ୍ଡସ୍, ରହୁଛେଁ, ଆଉ ବ୍ଲଗ୍ ତ କଣ୍ଟିନ୍ୟୁ ବି କରି ନା ପାରେ। ତ ଭିଡିଓଟା କିନି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଟାଟା ଫ୍ରେଣ୍ଡ।